ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ଇ ବର୍ଷା ଯେନ୍ ଧୁକା ହେଇଛେ, ଆପଣମାନଙ୍କର ସାଇଡ୍ ଧୁକା ପବନ ଦେଲା କି ନାଇଁ ଦେବାର୍, ଜରୁର ମୋର୍ ସାଙ୍ଗେ ସେୟାର କରବେ। ଯେନ୍ ବତରେ ହଲୁଛେ କିନି, ଗଛ୍ ଖୁଟ୍ ପୁରା ଭାଙ୍ଗି ଯିବାକେ ବେଲ୍ ନାଇଁ। ଆରୁ ଆର୍ କିନି କେନ୍ କେନ୍ ବାଟେ ଆମର୍ ଆଖେ ପାଖେ ବଲ ତ, ଆମର୍ ଗାଁରେ ତ ଗୁଟେ ବି ଗଛ୍ ଏନ୍ତା ମୁଇଁ ନାଇଁ ଶୁନି, ବାକି ଆମର୍ ଆଖେ ପାଖେ କିନି ବହୁତ୍ ଧୁକା କଲା ଆରୁ ପୁରା ଗଛ୍ ଖୁଟ୍ ମାନେ ପୁରା ଭାଙ୍ଗି ରୁଚି ଯାଇଛେ। ତ ଏନ୍ତା ବତରେ ଧୁକା ଦଉଛେ କିନି, ମାନେ ପାଗ୍ କିନି ଏନ୍ତା ଖରା ଲାଗିକି ଯେନ୍ତା ଲାଗୁଥିଲା, ଚିଲବିଲି ଲାଗୁଥିଲା ପୁରା। ଯେନ୍ତା ପାଗ୍ ଥଣ୍ଡା ଥଣ୍ଡା କଲା ନି କେଁ, ପୁରା ମସ୍ତ ଦିଲ୍ ଖୁସ୍ ହେଇଗଲା ଜାନିଛ। ଆଉ ଅଂଶିକା ଆମେ ବେଟି ଯିମୁ ବୋଲିଥିଲେ, ମୁଇଁ ତ କହେନି ବିଲକୁଲ ନାଇଁ, ଆମ ମା ବେଟି ଯ ନାଇଁ, କାରଣ ବହୁତ ଧୁକା ଗଡି ଆସୁଛେ, ଆରୁ କିଛି ହେବା ବେଲେ ଫେର୍ କିଏ ଦାୟୀ ହେବା ବୋଲି। ତାପରେ ମୁଇଁ ଇନ ଖାଇଥିନି ଆମ୍, ଆରୁ ଇନ ଅଂଶିକା ଆୟୁ ବି କିନି ବାର୍ ଦୁଆରେ ବସିକରି ନାଟ୍ କରୁଛନ୍ ଦୁଇଟା ଯାକ। ତ ଦୁଇଟା ଭିଜବାର ମନ୍ କିନି ଛନ୍ ଛନ୍ ହେଇଯାଉଛେ। ଦେଖୁଛ ମୋର୍ ଅଂଶିକା, ଦେଖୁଛ, ତାର୍ ଅଧା ମନ୍ କିନି ଭିଜବାରେ ଅଛେ, ଆର୍ ଆୟୁ ବି ଭିଜି ଯିମି ବୋଲେ, ଯା ହେନ୍ତାଲେ ଭିଜି ଯା ବୋଇନି ତାହାକେ। ଆର୍ ଇନ ବର୍ଷା ବି ଦେଲା, ବର୍ଷା ଦେଲା ପରେ କିନି ଆତ୍ମା ପୁରା ଶାନ୍ତି ଲାଗିଗଲା। ଆଃ, କି ଦିନ୍! ହାୟ ହାୟ ବର୍ଷା, ବର୍ଷା ରାନୀ, ହାୟ ହାୟ, ୱାଗୋ। ହାୟ ହାୟ, ହାୟ ହାୟ। କି ସୁକୁନ୍। ହେ, ଲାଗୁଛେ, ୱାହା। ବୋଲେ କେନ୍ତା ଲାଗୁଛେ, କାଣା କହେମି ଖାଲି। କେତେ ଭଲ୍ ଲାଗୁଛେ। କେତେ ଶାନ୍ତି ଲାଗଲା, ଏନ୍ତା ଲାଗୁଛେ। ବାଦଲ କରୁଥିଲା, ଏତେ ମାନେ ବର୍ଷା ଝୋ ଝୋ ଦେବାନା ବାଗି ଲାଗୁଥିଲା, ଲେକିନ୍ ଏବେକା ଏଖା କିନି ଖରା କେତେ ବୋତରେ ଦେଲାନା ଦେଖ। ମାନେ ଏବେ ହିଁ ଖରା ଷ୍ଟାର୍ଟ ହେଇଗଲା। ଏବେ ବର୍ଷା ଦଉଥିଲା, ଏବେ ଧୁକା ପବନ ଦଉଥିଲା, ଏବେ ଖରା ଫିର୍ ଷ୍ଟାର୍ଟ ହେଇଗଲା ନା। ତ ପାଗ୍ ତ ଭଲ୍ ଅଛେ, ନୂଆଟା ଡ୍ରେସ୍ ବି ପିନ୍ଧିଆ, ଗୁଟେ ବି ରିଲ୍ସ ନାଇଁ ବନାବାର୍ ତାଲି, ତ ମନ୍ ତ ଛନ୍ନ ଛନ୍ନ। ଆରୁ ତ ମୁଇଁ ବି ରିଲ୍ସ ଗୁଟେ ବନେଇ ପକାସି ଜଲ୍ଦି, ଆରୁ ଦୁଇ ଚାରିଟା ରିଲ୍ସ ତ ବନେଇ ହିଁ ପକାମି। ତ ଆମର୍ ପାଖେ ଗୁଟେ ହିଁ ରିଲ୍ସ ନାଇଁ ନା, ନୂଆ ନୂଆ ଟ୍ରେଣ୍ଡିଂ ଭିତରେ ଯଦି ରିଲ୍ସ, ସବସ୍କ୍ରାଇବର ମାନେ ବଢ଼ିଯିବେ। ତ ସେଥିର୍ ଲାଗି ଚାଲନ୍ ଫେର୍ ବନାମା। ଏ ମାଗୋ, ବିଜ୍ ମାରୁଛି ରେ, ବିଜଲି ବିଜଲି କଳାହାଣ୍ଡି ଏରିଆ ଭିତରେ। ଦେଖ, ମାତର୍ ପୁରା ଅନ୍ଧାର କରିଛି, ହେ ଏରିଆ ସବୁ ପୁରା ଅନ୍ଧାର କରିଛି, ଖରା ବାଗି ହେଇଗଲା ଷ୍ଟାର୍ଟ। ରିଲ୍ସ ଭିଡିଓ ବନେଇ ସାରଲି, ଏବେ ଆମର୍ ନିଜର୍ କାମ୍ କବାର୍ କେ ଆସ୍ମା। ମତେ କିନି ଜଣେ କମେଣ୍ଟ କରିକିନା କହୁଥିଲେ, ଭିଡିଓ ବନାବାଟା କେନ ବଡ଼୍ କଥା ଏ, ବସ୍ ଷ୍ଟାଣ୍ଡରେ ରଖିଦିଅ, ନିଜର୍ କାମ୍ କର, ଆଉ ଭିଡିଓ ବନିଗଲା, ଲାଷ୍ଟରେ ଭିଡିଓ ଟିକେ ଏଡିଟ୍ କରିଦିଅ। ତ ସତ୍ କଥା ଏଖା, ହେନ୍ତା କିଛି ପରିଶ୍ରମ ତ କରବାକେ ନାଇଁ ପଡ଼େ, ଲେକିନ୍ ଟାଇମଲି ଭିଡିଓ ଏଡିଟ୍ କରବ, ଏକ୍ସପୋର୍ଟ କରବ, ପୋଷ୍ଟ କରବ, ଟାଇମଲି ଭିଡିଓ ଯଦି ବନାବ, ଇ ଲୋକକୁ ଦିଶୁଛେ କି ନାଇଁ, ସେ ଲୋକକୁ ଦିଶୁଛେ କି ନାଇଁ। ଆମେ ନର୍ମାଲି ଯଦି କାମ୍ କରମୁ କିନି, କାମ୍ ସୁରେ ସୁରେ କାମ୍ କରି ପକାସୁଁ, ଲେକିନ୍ ଯେତେବେଲେ ଆମେ ଭିଡିଓ ବନାସୁଁ, ଇ ଲୋକକୁ ଦିଶୁଛେ କି ନାଇଁ, ସେ ଲୋକକୁ ଦିଶୁଛେ କି ନାଇଁ, ଇ ଲୋକକୁ ଟିକେ ଭିଡିଓ ନେମା, ସେ ଲୋକକୁ ଟିକେ ଭିଡିଓ ନେମା, ଇ ସବୁ ଜିନିଷ୍କେ ଆମେ କିନି ଧ୍ୟାନରେ ରଖିକରି ଆମେ ଯେତେବେଲେ ଭିଡିଓ ବନାସୁଁ, ସବୁବେଲେ ମାଇଣ୍ଡରେ ଗୁଟେ ଥିସି। ଆର୍ 2-3 ଘଣ୍ଟାର ବି ଭିଡିଓ ବନି ଯାଇଥିସି। ଦେଖ, ଷ୍ଟାଣ୍ଡରେ ରଖଲା ସାଙ୍ଗେ ରଖିଦେଇଥିସୁଁ, ତାପରେ ସେଟାକେ କଟା ବଛା କରବ, ଘରର୍ ସବୁ କାମ୍ ସାରିକରି ରିଲ୍ସ ଭିଡିଓ ବନାବ, ଯେନ୍ତା ସମସ୍ତେ ଦେଖି ପକଉଛନ୍ 2-4 ସେକେଣ୍ଡରେ, ଲାଇକ୍ ବି ନାଇଁ କରବାର୍ ଆର୍ ଭାଗି ଯାଉଛନ୍, ହେନ୍ତା ବିଲକୁଲ ନାଇଁ ହୁଏ। ରିଲ୍ସ ଭିଡିଓ ଯେତେବେଲେ ଆମେ ବନାସୁଁ କିନି, କିଏ କେତେବେଲେ ଆସି ଯାଏସି, ତ କେତେବେଲେ ଲିପସିଙ୍କ୍ ଭଲ୍ ନାଇଁ ହୁଏ, ତ କେତେବେଲେ ଇମ୍ପ୍ରେସନ୍ ଭଲ୍ ନାଇଁ ହୁଏ, ତ କେତେବେଲେ ହସ୍ବାଟା ଭଲ୍ ନାଇଁ ହୁଏ, ତ ସେ ବାହାରେ ବି ଗୁଟେ ଜିନିଷ୍ ରହେସି ଯେ କିନି ଆମେ ଯେତେବେଲେ ଭିଡିଓ ବନାସୁଁ, ମନ୍ ଯେତେ ବି ଖରାପ୍ ଥାଉ, ଅପସେଟ୍ ଥାଉ, ଲେକିନ୍ ଆମେ ହସି କରି ଟିକେ କଥା ହେସୁଁ, କାରଣ ମୁହୁଁକେ ଫୁଲେଇ କରି ଯଦି ଆମେ କଥା ହେମୁ ବେଲେ ସବକେ ଦେଖବାକେ ଭଲ୍ ନାଇଁ ଲାଗେ। ଆମର୍ ଦୁଃଖ ସୁଖ ସବୁ ସେୟାର କରସୁଁ, ତ କିଛି ଭଲ୍ ହେସି ତ କିଛି ଖରାପ୍ ବି ହେସି। ଦେଖ, କାହିଁ ଯିବାର୍ ଥିଲେ ବାକି ସବୁ ଲୋକ୍ କିନି ବୁଧବାଦ ବାହାରି କରି ଭାଗି ଯାଏସନ୍ ଯେ ଆମେ ଇନକେ ଯିମା କି ସେନକେ ଯିମା, ଟାଇମ୍ ଫ୍ରି, ଆରାମସେ ଯିମା, ଆରାମସେ ଆସ୍ମା, ହେନ୍ତା। ଆମେ ଯଦି କାହିଁ ଯିବାର୍ ଥିବା ବେଲେ ଆଗରୁ ଆଗରୁ କିନି 1-2 ଦିନ୍ ପ୍ଲାନିଂ କରିଥିମା ବେଲେ କିନି ଆଗରୁ ଭିଡିଓ ଏଡିଟ୍ କରିକିନା ରଖବାକେ ପଡ଼୍ସି। ଯଦି ଭିଡିଓ ଏଡିଟ୍ ନାଇଁ କରମୁ ବେଲେ ଆମେ ପୋଷ୍ଟ କରି ନାଇଁ ପାରୁଁ, ଆର୍ ଯଦି ଫେର୍ ଭିଡ଼ିଓ ରହେବା ବେଲେ ଆମକେ କିଛି ଫାଇଦା ନାଇଁ ଦିଏ। ତ ଇ ସବୁ ଜିନିଷ୍ ଦେଖ, ଘରର୍ ସବୁ କାମ୍ ସାରିକରି ଯେତେବେଲେ ଭିଡ଼ିଓ ଏଡ଼ିଟ୍ କରସୁଁ, ଫେର୍ ରାତି ନା ସବକେ ଶୁଏଇ ସାରମୁ, ଖୁଏଇ ସାରମୁ, ତାପରେ ଘରର୍ କାମ୍ କବାର୍ ସବୁ ସାରମୁ, ତାପରେ ଭିଡ଼ିଓ ଏଡ଼ିଟ୍ କରି ବସମୁ। ଆମକେ ଦିନ୍ ନାଇଁ, ରାଏତ୍ ନାଇଁ, ଯେତେବେଲେ ଟାଇମ୍ ମିଲବା ସେ ଭିଡ଼ିଓରେ ହିଁ ଯେ ଲଟକୁଛୁଁ। ଗୁଟେ କାମ୍ କଲା ବାଗି କରୁଛୁଁ, ତେନେ ଯାଇକରି ଆମକେ ଦୁଇ ପଇସା ମିଲୁଛେ। ଭିଡ଼ିଓ କରବାର୍ ଏତେ ସହଜ୍ ଯଦି ହଉଥିତା, ଦୁନିଆରେ ସମସ୍ତେ ଭିଡ଼ିଓ ନାଇଁ କରି ପକାତେ କେଁ। ଇଟା ଗୁଟେ ସେ ଯେନ୍ ହାତୀ ଯେନ୍ ସୁନାର୍ କଲସ୍ ଥି ନେଇକରି ଗଙ୍ଗା ଜଲ୍ ରୁକଲା ବାଗି କଥା ଏ। ଯେନ୍ ଯାହାର୍ କିସ୍ମତ୍ ଖୁଲିଗଲା, ତାର୍ କିସ୍ମତ୍‌ରେ ମାସ୍କ ମାସ୍ ବି ପଇସା ଆସ୍ଲା, ଆର୍ ଯାହାର୍ କିସ୍ମତ୍ ନାଇଁ ଖୁଲଲା, ସେ ବରସ୍ ବରସ୍ ବି ସଂଘର୍ଷ କରି କରି ଥକି ଯାଇକରି ୟୁଟ୍ୟୁବ୍ ଚ୍ୟାନେଲ୍ ବି ବନ୍ଦ କରି ଦଉଛନ୍। ହେନ୍ତା ତ ଦେଖୁଛନ୍ ଏଖା ଆପଣମାନେ, କି ନି କହନ୍? ତ ଇନ ଆମ୍ କେତେଟା କିନି ଧୁକା ଗଡି ସରଲା ପରେ କିନି ଆୟୁ ବେଟି ଯାଇଥିଲା, ଯେନ୍ଟା କି ବହୁତ ଟେଷ୍ଟି ଲାଗ୍ସି। ଛୋଟିଆଟା ଗୁଟେ ଗଛ୍, ସେତିଟା ଆର୍ ଭେଜା ବାଇଗନ୍ ଟିକେ ଥିଲା, ସେଟାକେ ମୁଇଁ ସଫା ସୁତରା କରି କରି ଫିକି ଦେନି। ଆର୍ ଇନ ଆମ୍‌କେ ବି ଧୁଇ ପକାଲି। ଦେଖି ପାରୁଥିବ, ଏକ ବାଲ୍ଟିନ୍ ଆମ୍ ବେଟି ଆନିଛେ। ଲୋକମାନେ ଏବେ ଆରୁ ହେତେ ପସନ୍ଦ ନାଇଁ କରବାର୍ ନା ଆମ୍ ବେଟି ଯିବାର୍ ଲାଗି, କାରଣ ସବକର୍ ଘରେ ତ ହେଲା ନା କିନି, ସବୁ ଲୋକ୍ ଆଚାର୍ ବନେଇ ପାରଲେ ନା, ଆମୁଲ୍ ବନେଇ ସାରଲେ ନା, ପାପଡ଼ ବନେଇ ସାରଲେ ନା, ଯେନ୍ ଆମ୍ ପିଠା କହ। ମୁଇଁ ବି ଇଟାକେ କାଣା ବନାମି ଯେ ନାଇଁ ଜାନେ। ତାପରେ ମୁଇଁ ବସନି ଭିଡ଼ିଓ, ସରି, ଭିଡ଼ିଓ ବସନି, ଇଟା ଭିଡ଼ିଓ ପୋଷ୍ଟ ଫୋଷ୍ଟ କରିଦେନି। ତାପରେ କିନି ମୁଇଁ ଇଟା କପଡ଼ା ଲତା ଚହତୁଛେଁ। ହେଦିନ ମୁଇଁ ଅଧା ଚହତିଥିନି, ଆଏଜ୍ ଅଧା ଚହତୁଛେଁ। ଦେହ ଭଲ୍ ଥାଉ ନାଇଁ ଥାଉ, ଫେର୍ ବି ଭିଡ଼ିଓ ବନାବାକେ ପଡ଼୍ସି। ମାଇଣ୍ଡରେ ଗୁଟେ ଜିନିଷଟା ଥିସି ଯେ ଗୁଟେ ମାସେ କେନ୍ତା କରି ମୁଇଁ $100 ପୁରାମି, କେନ୍ତା କରି ମୁଇଁ ସବୁ ଜିନିଷ୍‌କେ ମ୍ୟାନେଜ୍ କରମି, କେନ୍ତା କରି ଦୁଇ ପଇସା ରୋଜଗାର କରମି। ଯେନ୍ତା କି ଭୂତି ଯିବାଟା ଯେତେ ମୁସ୍କିଲ୍ କାମ୍ ନାଇଁ କେଁ, ଇଟା ବି ହେନ୍ତା ମୁସ୍କିଲ୍ କାମ୍ ଏ। ସବୁ ଜିନିଷ୍‌କେ ସାଇଡ଼୍‌ରେ ରଖିକରି କିନି ଆପଣମାନଙ୍କୁ ଟିକେ ଏଣ୍ଟରଟେନ୍ କରବାଟା, ଟିକେ ହସି ମଜାକରେ କଥା କହେବାଟା, ଟିକେ ଦାଁତ ଦେଖେଇ ଦେଖେଇ କଥା ହେବାଟା, ଇ ସବୁ ଜିନିଷ୍ କିନି ଗୁଟେ ସହଜ୍ ଜିନିଷ୍ ନାଇଁ ସେ। ବାକି କିନି ଯାହାର୍ ପାଖେ ଟାଇମ୍ ଅଛେ, ସେ ଗୁଟେ ଘରେ ବସିକରି ଦୁଇ ପଇସା ରୋଜଗାର କଲା ବାଗି କଥା ଏ। ହେନ୍ତା କିଛି ବହୁତ ମେହନତ୍ ତ ନାଇଁ ଲାଗେ, ଯେନ୍ଟା କି ପଥର ଫୁଟଉଛନ୍ ଆର୍ ଦେବ୍ ଯେନ୍ତା ବଜାର୍ ଯାଉଛନ୍, ଖରାରେ ତପରେ ବସୁଛନ୍। ବାକି ସେଟା ଅଲଗା କଥା, ସେ ପଇସା କାହିଁ ଯାଏସି ଯେ ମୁଇଁ ବି ନାଇଁ ଜାନେ। ତ ହେନ୍ତା ବାଗି କଥା ଏ। ତ ସବୁ କପଡ଼ା ତାକେ ଚହତିସି, ମାତର୍ ମତେ କିନି ଗୁଟେ ଟେନସନ୍ ଲାଗ୍ସି ଯେ କପଡ଼ା ତ ଚହତିମି, କପଡ଼ା ତ ଯାହା ବି କରମି, ବାକି ରଖମି କେନ? ମତେ ଇଟା ଟେନସନ୍ ସବୁଦିନର୍। ଯେତେବେଲେ ଦେଖ କିନି କପଡ଼ାକେ ରଖମି କେନ? ମୁଇଁ ଇଟା ହିସାବ୍ ଲଗଉଥିନି ଯେ ମୁଇଁ ବାକସ୍‌ର ଖୁରିଗିନାକେ ଯଦି ପଲଙ୍ଗ୍‌ଥି ଭରମି, ଆର୍ ପଲଙ୍ଗ୍‌ର କପଡ଼ା ଲତାକେ ଗୁଟେ ସାଇଡ଼୍‌କେ କରମି, ଆର୍ ବାକସ୍‌ଥି ଫେର୍ କପଡ଼ା ଲତା କିଛିକେ ରଖିଦେମି ବେଲେ କେନ୍ତା ହେବା ବୋଲିକରି ମୁଇଁ ଇଟା ହିସାବ୍ ଲଗଉଥିନି କି ନୂଆ ଗଡ଼ରେଜ୍‌ଟି ଘିନବାର୍ ପଡ଼ବା, ଏନ୍ତା ସବୁ ହିସାବ୍ ମାରୁଥିନି ମୁଇଁ। ତ ଇନ ଯେନ୍ ଯେନ୍ଟା ବଚିଥିଲା ନୂଆ ନୂଆ କପଡ଼ା ଲତା ବଲ ତ ସବୁକେ ଚହତିଲି। ତାପରେ ଶାଢ଼ୀ ତିନ୍‌ଟା ଥିଲା, ଯେନ୍ଟା ମୁଇଁ ଡେଲି ୟୁଜ୍ କରସିଁ, ଆରୁ କେବେ ଶାଢ଼ୀ ପିନ୍ଧସି ତ ମୁଇଁ କେବେ ଡ୍ରେସ୍ ପିନ୍ଧସି, ଜାନିଛନ୍ ତ ମୋର୍ କଥା, ମୋର୍ ତ ମନ୍ ଛନ୍ ଛନ୍। ଆରୁ ତ ଇନ ଇଟା ତିନ୍‌ଟା ଶାଢ଼ୀ ମୋର୍ କିନି ପିଙ୍କ୍ କଲର୍ ଶାଢ଼ୀ ବହୁତ ଦିନ୍ ହେଇଗଲାନା, ମତେ ବୋର୍ ଲାଗଲାନା, ଲେକିନ୍ କିନି ସୁନ୍ଦର୍ ଦିଶସି, ମଇଲା ବି ନାଇଁ ହେବାର୍, ହେଥିର୍ ଲାଗି ମତେ ଭଲ୍ ଲାଗ୍ସି। ତ ଇ ବ୍ଲାକ୍ କଲର୍ ଯେନ୍ ବ୍ଲାଉଜ୍ କିନି ଇଟା ଲିଙ୍କ୍ ମାଗୁଥିଲେ, ଲେକିନ୍ ମୁଇଁ ଲିଙ୍କ୍ ଖୁଜି ଖୁଜି କିନି ଅଥା ହେଇଗନି, ମତେ ମିଲବାର୍ ନାଇଁ। ତ ହେଥିର୍ ଲାଗି ମୁଇଁ ଲିଙ୍କ୍ ସେୟାର କରି ନାଇଁ ପାରବାର୍, ଜାନିଛ କିନି। ତ ବ୍ଲାଉଜ୍ ଯଦି ସର୍ଚ୍ଚ କରବ ନି କେଁ, ଇଟା ଆସିଯିବା, ବହୁତ ଭଲ୍ କ୍ୱାଲିଟି ଆର୍ ବହୁତ ସୁନ୍ଦର୍ ବି ଦିଶସି। ପିନ୍ଧଲା ପରେ ହିଁ ଜାନି ପାରସନ୍ ଯେ କେନ୍ତା ଲାଗ୍ସି କହ। ମୋର୍ ତ ସମ୍ବଲପୁରୀ ଶାଢ଼ୀରେ ପୁରା ଜଚି ଯାଏସି। ମୁଇଁ କିନି ବ୍ଲାଉଜ୍ ସିଲାମି ବଲିଥିନି, ସମ୍ବଲପୁରୀର କନା ଖୁଜୁଥିନି, ଲେକିନ୍ ସମ୍ବଲପୁରୀ କନା ଆବଶ୍ୟକ ନାଇଁ ନା। ଇନ କିନି ବଡ଼ମାକେ ବୋଲଛନ୍ ଆସିଲେ, ଆର୍ ଏତ୍କି ସାରା କପଡ଼ା ଲତା ଖାଲି ଘିନି ଘିନି କରି ଗଦଉଛେ, ସେ ପିନ୍ଧବା ପିନ୍ଧବା ଆର୍ ମୁଇଁ ଆସିଲେ ମୁଇଁ ପିନ୍ଧମି ଆୟୁର୍ ଲାଗି ବୋଲଛନ୍। ତ ମୋର୍ ସାନ୍ ଘରର୍ ବଡ଼୍ ଶାଶୁ ବଲ ତ, ସାନ୍ ଶାଶୁ ତ ଖରାପ୍ ହେଇଗଲେ। ତ ସେ ହେନ୍ତା ବୋଲଛନ୍, ତ ତମେ ମତେ ଖାଲି କହ, ତମର୍ ପିଲାଟା ଦେଖି ଆସ କେତେ ସାର୍ ଡ୍ରେସ୍ ଅଛେ ଯେ, ଛଅ ସାତ୍ ସାର୍ ଖାଲି ପିନ୍ଧୁଛନ୍, ଆରୁ ଫିର୍ ଇନ ରଖା ହେଇଛେ ତାକର୍ ସାର୍ଟ ଛଅ ସାତଟା ଆର୍ ପ୍ୟାଣ୍ଟ ଫେର୍ କେତେଟା ଜାନୁଛ? ଇଟା ଗୁଟେ ବେଗ୍ ଯେ ଇଟା କାହାରଟା ବୋଲୁଛ ବୋଲିକରି ଏଟା ମୁଇଁ କହୁଥିନି। ତାପରେ ଏଥିର୍ ଚେନ୍ ହିଟିଗଲା କିନି, ଚେନ୍‌କେ ଫେର୍ ଥରେ ମୁଇଁ ଲଗାନି, ଆରୁ ଚେନ୍ ଦେଇଦେନି। ଚେନ୍ ଦେଇକରି ରଖବ ବେଲେ ଯାଇକରି କିନି ଜାଗା ହଉଛେ, ନହେଲେ ତ ହେବାର୍ ନାଇଁ ଜିନିଷ। କାଣା କରମି ମୁଇଁ, ଏତେ ସାରା କପଡ଼ା ଲତା କାଏଁ କାଏଁ ଥି ରଖମି ବୋଲିକରି ମୁଇଁ ପୁରା ପାଗଲ୍ ଜିନିଷ। ଗୁଟେକେ ଘିଚ୍ମି ବେଲେ କିନି ସବୁ ଗଦା ଗଦା ହେଇ ଆସ୍ବା। ତ ମୁଇଁ କପଡ଼ା ଲତା ଆର୍ ନାଇଁ ଘିନେ ନା ବୋଲଛେଁ, ଯେତେ ଅଛେ ସବୁ ପିନ୍ଧମି ନା ବାଗିର୍ ଲାଗୁଛେ। ମୋର୍ କପଡ଼ା ତ ମୁଇଁ ପିନ୍ଧି ପିନ୍ଧି କରି ମୋର୍ ବହ ପିନ୍ଧଲେ ବି ନାଇଁ ସରେ ନା, ଏନ୍ତା ଲାଗଲା ନା ମତେ। କାରଣ କିନି ଏତେଟେ ଅଛି ଯେ କିନି ଆମର୍ ଗଡ଼ରେଜ୍ ବି ନା ଧରାବାର୍। ଯେନ୍ ଡ୍ରେସ୍ କିନି ଆମେ ଡେଲି ୟୁଜ୍ ଲାଗି ଘିନୁଛୁଁ, ସେଟା ଡେଲି ୟୁଜ୍ କରୁଛୁଁ। ଯେନ୍ ଶାଢ଼ୀ ଡେଲି ୟୁଜ୍ ଲାଗି ଘିନୁଛୁଁ, ସେଟା ଡେଲି ୟୁଜ୍ କରୁଛୁଁ। ଯେନ୍ଟା ଆମେ ଡେଲି ୟୁଜ୍ ଲାଗି ଘିନୁଛୁଁ, ସେଟା କେନ୍ ଆଡ଼େ ବିହାଘର୍ ଗଲେ ପିନ୍ଧି କରି ଯାଇ ପାରବାର୍ ନାଇଁ ନା। ଯେନ୍ଟା ଆମେ ପିନ୍ଧି କରି ଯାଉଛୁଁ, ସେଟାକେ ଡେଲି ୟୁଜ୍ କରି ପାରବାର୍ ନାଇଁ ନା। ତ କେନ୍ତା କରବ କହ? ଯେନ୍ ଶାଢ଼ୀକେ ଆମେ 2000, 3000 ଦେଇକରି ସିଫନ୍ ଶାଢ଼ୀ, ଫେନ୍ସି ଶାଢ଼ୀ ମାନେ ଘିନିଥିମୁ, ସେଟାକେ ଯଦି ଡେଲି ୟୁଜ୍ କରିଦେମୁ କିନି, 4 ଦିନରେ ସେଟା ଅବସ୍ଥା ହେଇଯିବା। ଆର୍ ତାର୍ ଷ୍ଟୋନ୍, ତାର୍ ଯେତେ କାମ୍ ହେଇଥିବା, ଯେତେ ହେଭି ଶାଢ଼ୀ ଥିବା, ସେଟା ତ ପିନ୍ଧି ପାର ନାଇଁ। 2-4 ଦିନ ଡେଲି ୟୁଜ୍ କରିଦେବ, ବେକାର ହେଇଯିବା। ତ ହେଥିର୍ ଲାଗି କିନି ମୁଇଁ ଚିନ୍ତାଗ୍ରସ୍ତ, ମାନେ କାନ୍ଦି ପକାବାକେ ବେଲ୍ ନାଇଁ, କାନ୍ଦି ପକାବାକେ ବେଲ୍ ନାଇଁ, ମୁଇଁ ସିଧା କାନ୍ଦୁଛେଁ ଏଖା। ତ ଇ କପଡ଼ା ଲତାକେ କେନ୍ତା କରି ରଖମି ରେ ବୋଲିକରି ମୋର୍ ତ ମୁଡ୍ ଖରାପ୍। ତାପରେ ଆମର୍ ବେଙ୍ଗଟି କହିଲେ, ମାନେ ସାଇଡ୍‌ରେ ଥିଲେ ବୋଲେ ତ ଭିଡିଓ ସାମ୍ନାକେ ନାଇଁ ଆସତେ, ଆମର୍ ବେଙ୍ଗଟି କହିଲେ, ଏନ୍ତା ସାଇଡ୍ ସାଇଡ୍ ବାଟକେ କିନି କୁଚି କୁଚି କରି ରଖିଦିଅ ଯେ ତମକେ ଜାଗା ହେବା ନା ବୋଲିକରି କହିଲେ। ତ ମୁଇଁ ଫେର୍ ଫାଇନାଲି ହେନ୍ତା କନି ବୋଲ। ତ ଇ ଯେନ୍ ବ୍ଲାଉଜ୍ ବହୁତ ସୁନ୍ଦର ଦିଶସି, ବାକି ଲିଙ୍କ୍ ସରି ମୁଇଁ ନାଇଁ ଦେଇପାରେ, କାରଣ ମୋର୍ ପାଖେ ବି ନାଇଁ ଦିଶବାର୍। କେ ଜାନି କେନ୍ତା ହେଲା କି ଆମର୍ ନନି ଧରସନ୍ ମୋବାଇଲ୍ କେତେ କେତେ ଡିଲିଟ୍ କରିଦେଲେ କେନ୍ତା ଯେ ମତେ ମିଲବାର୍ ଏଖା ନାଇଁ। ନାହେଲେ ମୁଇଁ କାଣା ଲିଙ୍କ୍ ସେୟାର୍ ନାଇଁ କରତେ କେଁ? ଥୋଡ଼ି ନା ମୁଇଁ ଘିନି କରି ଦଉଛେଁ କେଁ କହ? ଲିଙ୍କ୍ ଟିକେ ସେୟାର୍ କରିଦେବାକେ ମତେ କାଏଁ ଅସୁବିଧା ହେତା? ହେଥିର୍ ଲାଗି ମୁଇଁ ଖୁଜି ଖୁଜି ଅଥା ହେଇଗନି ନା, ଜାନିଛ। ଲିଙ୍କ୍ ମୁଇଁ କମେଣ୍ଟରେ ବି ସେୟାର୍ ନାଇଁ କରିପାରୁଛେଁ କି ଭିଡିଓରେ ବି ସେୟାର୍ ନାଇଁ କରିପାରୁଛେଁ। ତ ମତେ ବହୁତ ଖୁଜଲା ପରେ ଏଇ ଗୁଟେ ବ୍ଲାଉଜ୍ ମିଲିଥିଲା, ବହୁତ ଭଲ୍ କ୍ୱାଲିଟି, ବହୁତ ଭଲ୍ କପଡ଼ାରେ ଥିଲା। ଫେର୍ ବି ଯଦି ମୁଇଁ ଦେଖ୍ମି ଫ୍ଲିପକାର୍ଟରେ, ଯଦି କେନ୍ ଜାଗାରେ ଯଦି ଦିଶି ଯିବା ନାଇଁ କେଁ, ମୁଇଁ ତାପରେ ଇଥିର୍ ଲିଙ୍କ୍ ନିଶ୍ଚୟ ସେୟାର୍ କରିଦେମି। ତ କେତେ ବତରେ ରଖବାକେ ପଡୁଛେ ଦେଖନ୍। ଗୁଟେ ଟାଇମ୍ ଥିଲା ଆମର୍ ଘରଟି କିନି ଗୁଟେ ବି ମୋର୍ ପାଖେ ଡ୍ରେସ୍, କପଡ଼ା, ଶାଢ଼ୀ କିଛି ନାଇଁ ଥିଲା। ବହୁତ ଗୁଲଗୁଲାରେ ଦିନ ଯାଉଥିଲା, ଲେକିନ୍ ଆଜିକା ଡେଟ୍‌ରେ ଦେଖ, ଏଇଟା ବି ଡେଲି ୟୁଜ୍ କରମି, ଯେନ୍ଟା ପିନ୍ଧିଛେଁ ହେଟା ବି ଡେଲି ୟୁଜ୍ କରମି ଭାବୁଛେଁ ବଲ ତ। ଫାଇନାଲି ମୋର୍ କପଡ଼ା ଚହତିବାର୍ ତ ସରଲା, ଲେକିନ୍ ମତେ ଟେନସନ୍ ଏଇଟା ଯେ ଗଡରେଜରେ ମୁଇଁ କେନ୍ତା କରି ଭରମି ସେ ସାମାନ ପତରକେ ମୁଇଁ ବୁଝି ନାଇଁ ପାରବାର୍। ଲେକିନ୍ ବାକସରେ ସେଟିଂ କଲେ ହେବା, ଲେକିନ୍ ଖୁରିଗିନାକେ ପଲଙ୍କରେ ଭରି କରି, ଯାହା କପଡ଼ା ତାକେ ବାକସରେ ଭରଲେ କାମ ଦେଇପାରେ। କେନ୍ତା କରମି ଯେ ଜାନି, ମତେ ମାନେ ଜାଗା ହିଁ ନାଇଁ ହେବା। ସେ ସାମାନ ପତରକେ କେନ୍ ନ ରଖତି ଆର୍ କେନ୍ତା କରି ରଖତି ମୁଇଁ ହେଟା ବୁଝି ନାଇଁ ପାରବାର୍। ବେଟି ଆନଲା ଯେ କଚାଟା ଖୁବ୍ ଗୁରା ପଡ଼ିଥିଲା, ପାଚଲାଟା ନାଇଁ ପଠେଇଥିଲି। ତ ଚାଉଲ୍ ଟିକେ ମୁଇଁ ଧୁଇସି ଆରୁ ବସାସି, 6 ବାଜଲା ନା କିନି ହେଥିର୍ ଲାଗି। ତ ତୁନ୍ କାଣା ରାନ୍ଧମୁ ଯେ କି ଜାନି। କପଡ଼ା ଲତା ଟିକେ ଚହତି କରି ଭରମି ବେଲେ ଜାଗା ହିଁ ନାଇଁ ହେବାର୍ ନା। ଶାଢ଼ୀ ଆରୁ ବେଶୀ ସେ ବେଶୀ ମୋର୍ ପାଖେ ଦୁଇ ତିନିଟା ଶାଢ଼ୀ ଧରାବା ନା, ଆର୍ ଶାଢ଼ୀ ବି ନାଇଁ ଧରା ନା, ଡ୍ରେସ୍ ତ ଟୋଟାଲି ନାଇଁ ଧରା ହେନା, ଜାଗା ନାଇଁ ନା। ଆମର୍ ପଲଙ୍ଗ ଭିତରେ ରଖମି ବୋଲଛେ ମୁଇଁ। ଭରି ହେଇଛେ ତମର ପଲଙ୍ଗ ଭିତରେ ଜାଗା। ଗୁଟେ ସାଇଡ୍ ଭରା ହେଇଛେ ଆର୍ ଗୁଟେ ସାଇଡ୍ ଖାଲି ଅଛି। ହେ ସାଇଡ୍ କେ ଭରମି ବୋଲଛେ, କାଥି ତରା ବାଟ। ସେ ସବୁ କଥଲି ମାନକେ ନାହେଲେ ବାହାର୍ କେ ବାହାର୍ କରମି, ଆର୍ ସେ ମୁଡ୍ ବାଟ କେ ଭରମି। କେନ୍ତା କରମି? ଫ୍ରିଜଟା ଖେଇଦେଲ, ଭିତରେ ଆକ୍ସି ଆକ୍ସି ବୁଲୁଥିବା। ହେଥିଲାଗି ତମେ ଦିଝିମୁ। ଦିଝିମୁ। ହେଥିରେ ଟଟି ବସିଥିବା। କାଟା? ଚାଟ୍ ଖେଲାଟା। କାଟ ଟଟି ବସି? ମୋରଟା ବସିଛେ। ତମକେ ଏକା ବୁଲୁଥିବା। ହେ, 30 ଟଙ୍କା ଆମେ ଖାଇ ଦେଇଛୁ, ସେ ଚାଟ୍ ବାଲା କେ ନେଇ ନି ଦେବାର୍ ତାହେଲେ। ଚାଲି ନେଇ ଯିବାର୍ ତ କେନା ନି ଦେବୁ କହ। ହେ ମା। ତ ଏବେକା ଯାଇଛନ୍ ଦେଖ, ଏତ୍କି କାମ୍ କଲା ଭିତରେ ବି ଫିର୍ ମୋବାଇଲ୍ କେ ଟାଇମ୍ ଦେବାଟା ଗୁଟେ ଛୋଟିଆ ଜିନିଷ୍ ନାଇଁ ସେ। ତ ଇନ ଯେନ୍ ଉପରେ ବିଛେଇ ଦେଇଥିଲି କିନି, ଆମେ କେରେଟ୍ ମନକେ ବନେଇଛେଁ, ବଡ଼୍ ବଡ଼୍ କେରେଟ୍ ମାନେ କେତେଟା ଥିଲା ଆମତି, ତ ମ୍ୟାଟ୍ ଛାପି ଛାପି କରି ବନେଇଛେଁ। ଫେର୍ ବି କିନି ମୁଇଁ ଛୁଆମାନକେ କହେସି ଯେ ଇନ ସବୁ ସାମାନ୍ କେ ରଖବ ରେ, ଇନ ସେନ ନାଇଁ ରଖବ ବୋଲିକରି, ଲେକିନ୍ ମୋର୍ ଛୁଆମାନେ ହେଇ ଖୁଟିଟା ଖୁଟିତି ଉଲାବେ ଆରୁ ହେଇ ଗାଡ଼ି ମନ ମଟର୍ ମନକେ ସବୁ ଇଆଡ଼େ ସିଆଡ଼େ ହିଁ ରଖସନ୍। ତ ମୁଇଁ ସବୁ ସଜେଇ ସଜେଇ କରି ବସିଥିସି, ଆର୍ କେନ୍ତା କରବ କହ। ତ ଇନ ଯେତେ ଥିଲା କିନି ସେ ଉପରେ ଯେନ୍ ଗୁଟେ ବିଛେଇଥିନି ସୋଲରଟା, ଇଟା ଆମର୍ ଇନ କିନି ସେ ଛତି ଆନସନ୍ କିନି ମସରୁମ୍, ତ ହେନ ଆଏସି, ତ ମୁଇଁ ବିଛେଇଥିନି ଯେ ହେଟା କିନି ତେଲ୍ ତୁଲା ଏନ୍ତା ମାନେ ପଡ଼ି କରି କିନି ଚିପଚିପା ହେଇଗଲା। ତ ଭଲ୍ ନାଇଁ ଲାଗବାର୍, ହେଥିର୍ ଲାଗି ହେଟାକେ ଫିକିଦେନି ଆର୍ ଗୁଟେ ଅଲଗଟା ଚେଞ୍ଜ କରି ଦଉଛେ ମୁଇଁ। ତ ସେନ ଫେର୍ ସବୁ ଜିନିଷ୍ କେ ରଖି ହେବା ବୋଲିକରି। ତ ଦେଖ, ଗୁଟେ ଭିଡିଓ ବନେଇ କରି କିନି ସବୁ କାମ୍ କରବାଟା ଗୁଟେ ସହଜ୍ ଜିନିଷ୍ ନାଇଁ ସେ। ଆର୍ ଦେଖ, ଆମେ ଭିଡିଓ ନାଇଁ ବନଉଥିଲେ ଘର୍ ଯେନ୍ତା ହେଇକରି ପଡ଼ିଥିଲେ ବି କାହାକେ କିଛି ଫରକ୍ ନାଇଁ ପଡ଼େ, ଲେକିନ୍ ଭିଡିଓ ବନାଲେ କିନି ସବୁ ଜିନିଷ୍ କେ ସଜବଜ କରି କରି ରଖବାକେ ପଡ଼୍ସି, ସବୁକେ ସୁନ୍ଦର୍ କରି ସଜାବାକେ ପଡ଼୍ସି। ଯେନ୍ତା କି ଲୋକ୍ ମାନେ କିଛି କମ୍ପ୍ଲେନ୍ ନାଇଁ କରବେ, ଏନ୍ତା ସବୁ ଦେଖବାକେ ପଡ଼୍ସି। ହେତେ ସହଜରେ ଯଦି ଭିଡିଓ ବନଉଥିତା ବେଲେ ଯେନ୍ ମାନେ ବି କହେସନ୍, ଟିକେ ଟିକେ ନିଜେ ବି ଗୁଟେ ଗୁଟେ ଭିଡିଓ ବନେଇ କରି ଦେଖନ୍ ଆରୁ ପୋଷ୍ଟ କରନ୍। 4-8 ଦିନ୍ ଗଲା ପରେ କିନି ନିଜକେ ହିଁ ବୋର୍ ଲାଗିଯିବା ଯେ ଛି ମା, ଆମେ କାଏଁ କାମ୍ ଗୁଟେ କରୁଛୁଁ ଯେ ଇଟା ନାଇଁ କରିପାରୁଁ, ନାଇଁ ହେଲେ ନାଇଁ ହେଲା ବୋଲିକରି। ଲେକିନ୍ ଗୁଟେ ପେସେନ୍ସ ରଖିକରି ମୁଇଁ ଯେନ୍ କାମ୍ କରୁଛେଁ, ଯେନ୍ ଜିନିଷ୍ରେ ମୋର୍ ଧ୍ୟାନ୍ ଲଗଉଛେଁ, ସେ ଜିନିଷ୍ଟାକେ ବି ତ ଖରାପ୍ ନାଇଁ କହନ୍ ନା। ନିଜେ ଯଦି କରି ନାଇଁ ପାରୁଛନ୍ ବେଲେ ଫିର୍ କହିକରି କାଏଁ ଲାଭ୍ କହନ୍? ତ ମୋର୍ ଜଣେ କ୍ୟୁଟ୍ ସବସ୍କ୍ରାଇବରଟେ କିନି ମତେ କହୁଥିଲେ, "ଦିଦି, ଦିନକ ଦୁଇ ତିନିଟା ଭିଡ଼ିଓ ପୋଷ୍ଟ କରବ, ଭଲ୍ ଲାଗ୍ସି" ବୋଲିକରି। ତ ଦିନକ ଦୁଇଟା ଭିଡ଼ିଓ ମୁଇଁ ପୋଷ୍ଟ କରି ପାରମି, ଲେକିନ୍ ତିନିଟା ଭିଡ଼ିଓ ନାଇଁ ପୋଷ୍ଟ କରି ପାରେ। ହେତ୍କି ଟାଇମ୍ ହିଁ ନାଇଁ ହୁଏ ମତେ, ତ କେତେବେଲେ ପୋଷ୍ଟ କରମି କହ? ହେଥିର୍ଲାଗି ସକାଲେ 9 ବଜେ ଗୁଟେ ଆରୁ ଉପର ବେଲିଆ 5 ବଜିଆ ଗୁଟେ ମୁଇଁ ଭିଡ଼ିଓ ପୋଷ୍ଟ କରସି। ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥିବେ ଯଦି ଭଲ୍ ଲାଗ୍ସି ହେଲେ, ଆରୁ ଯଦି ଭଲ୍ ନାଇଁ ଲାଗଲେ ବି କରିଦେଇଥିବେ। ମୁଇଁ ଗୁଟେ ମତଲବୀ ଲୋକ୍ ନି। ତ ଇନ ବାପା ଆସିଥିଲେ, କାଁ କାଜେ ଆସିଥିଲେ ଯେ ମୁଇଁ ବି ନାଇଁ ଜାନେ, ବାକି ଆସିଥିଲେ। ଆରୁ ସାଇଡ଼୍ରେ ଏଟା ପୁଟଲ୍ ରଖା ହେଇଛେ। ଏବେ କିନି ଆଗ କିନି ବସ୍ତା ବସ୍ତା ଥି ଆନନ୍, ଏବେ କିନି ଜରି ଜରି ଥି ଆନସନ୍। ତ ମୁଇଁ ସବୁକେ ଝରା ଫପରା କରିକିନା ଯତନ୍ କରି ରଖି ଦଉଛେଁ। ଏ ମାଗୋ, ଆମ୍ ଗୁଟେ ବେଟି କରି ଭାଗି ଯାଇଛନ୍, ଖୁସ୍ ଖୁସ୍ କରି କଲେ କଲେ ବି ସୋର୍ ନାଇଁ ପାଏବାର୍। ହେନ୍ତା କିଛି ନାଇଁ ସେ ବଲ ତ, ମୁଇଁ କେବେ ବି କିଛି ଜିନିଷ୍ ଲାଗି ମନା ନାଇଁ କରେ, ଲେକିନ୍ ମତେ ଖରାପ୍ ଲାଗ୍ସି ଇଟା ଯେ କିନି ଯେତେବେଲେ ଝଗଡ଼ା କରସୁଁ କିନି ଦେବ୍ର ସପୋର୍ଟ ନେସନ୍, ମୋର୍ ସପୋର୍ଟ ନାଇଁ ନିଅନ୍ କିଏ ବି, ହେତି ମତେ ଖରାପ୍ ଲାଗ୍ସି, ଆର୍ ବାକି କିଛି କଥା ନାଇଁ ସେ। ଆରୁ ମୁଇଁ ଟିକେ ଦିନ୍ ପରେ ପାସରି ବି ଯାଏସି, ଯେନ୍ଟା କି ମନ୍ ଭିତରେ ଯେତେ ଖଟାସ୍ ରଖିଥିଲେ ବି କିନି ମୁହୁଁ ଉପରେ ହସ୍ବାକେ ପଡ଼୍ସି, କାରଣ ଆମେ ଶାଶ୍ ଘରେ ଚଲସୁଁ, ମା ଘରେ ତ ଚଲି ପାରୁନି ସବୁଦିନ୍, ହେ କିନି କହନ୍? ମା ଘର୍ ଝି ହେଇକରି ଯେତେ ଦିନ୍ ଥିବ କିନି ସେତେ ଦିନ୍ ତକ୍ ସବୁ ଜିନିଷ୍ଟା ସହଜ୍ ଥିବା, ଲେକିନ୍ ଯେତେବେଲେ ମା ଘର୍ ଝିରୁ କିନି ଶାଶ୍ ଘର୍ ବହ ହେବ କିନି ହେତେବେଲକେ କିଛିଟା ବି ତମର୍ ହିସାବେ ନାଇଁ ଥାଏ, ସବୁ କିଛି ଚେଞ୍ଜ ହେଇଯାଇଥିସି। ଆରୁ ମା ଘର୍କେ ଯାଇକରି ବି ଆଗର୍ ବାଗି ଅଲି ହଝଟ୍ ନାଇଁ କରିପାର କି ଶାଶ୍ ଘର୍ ଥି ବି କିନି ମା ଘର୍ ବାଗି ବଞ୍ଚି ନାଇଁ ପାର। ସତ୍ କଥା କିନି କହ? ତ ଫାଇନାଲି ଇନର୍ କାମ୍ ସରଲା ଆରୁ ତାପରେ ଯିମା। ସେ ଯେନ୍ ବେଗ୍ ବସ୍ତା ମାନକେ ସବୁକେ ରଖିଥିଲି ନାଇଁ କେଁ ଭରି କରି, ଇଟା ଦେଖୁଛ ପଏସା ମୁନା, ପଏସାକେ ଅଲଗ୍ ରଖସନ୍, ମୁନାକେ ଅଲଗ୍ ରଖସନ୍। ଆମର୍ ଦେବ୍ ବହୁତ୍ ଚାଲାକ୍। ତ ଇନ ସବୁ ବେଗ୍ ମନକେ ରଖି ଦଉଛେଁ। ମୋର୍ ମନରେ ଗୁଟେ ହି କନଫ୍ୟୁଜନ୍ ଥିଲା ଯେ ମୁଇଁ ବେଗ୍କେ ଯେନ୍ ଭରୁଛେଁ ଯେ ଜାଗା ହେବା କି ନାଇଁ ହୁଏ ବୋଲିକରି। ତ ଦେଖୁନ୍, ଜାଗା ତ ବନାବାକେ ପଡ଼ବା, ନାଇଁ ଜାଗା ହେଲେ ବି ଜାଗା ବନାବାକେ ପଡ଼ବା, ନାଇଁ ହେଲେ କେନ୍ତା କରବ କହନୁ? ଯେନ୍ତା କରିବି ତ କରବାକେ ପଡ଼ବା ଏଖା। ତ ମୋର୍ ପାଖେ ତ ପଏସା ନାଇଁ ନା, ମୁଇଁ କାଣା ହେଲା ଆପଣମାନଙ୍କୁ ଦେଖାମି। ବାକି ଆମ ଯାହା ପାକିନି ମୁଇଁ ଯେତେବେଲେ ଆମର୍ ଘରେ ଆସିଥିଲା ବଲ ତ ହେତେବେଲିଆ ତ ଗଡରେଜକେ ଖୁଲ୍ଲାର୍ ଏତ୍କି ସାରା ଶାଢ଼ୀ ରଖିଛି ଆର୍ ଶାଢ଼ୀ ନାଇଁ ନା ବଲବାର୍, ଅଝଟ୍ କରବା, କଲ୍ କଲ୍ କରବା ବୋଲୁଛି ରେ ବୁଆ ଇଟା ମତେ। ମୁଇଁ ନାଇଁ ଜାନଥେଇ ଯେ ଆମ ଝା ପାଇ ସବୁ ଜିନିଷ୍ ଦେଖି ପକେଇଛେ ବୋଲିକରି, ମୁଇଁ ଯେ ଆମ ଝା ପାଇ ଠକବାର୍ ଲୋକ୍ ଏ କହ। ତ ଏତ୍କି ସାରା ଶାଢ଼ୀ ରଖିଛେ, ଇଟା ମାନେ ରଖିଛେ, ଆର୍ ଫିର୍ ବି ସେ କାନର୍ଟା ଯେନ୍ ଡବା ନି କେଁ, ହେ ଡବାକେ ବି ବାହାର୍ କରି କରି ଦେଖଲା ପରେ। ତାପରେ ଝୁନୁ କହୁଛେ ମତେ, ଆମ ବାପା ଗୋ ଦେଖୁଥିଲା, ଆର୍ ଏତ୍କି ଗୁରା କାନର୍ଟା ରଖିଛେ, ଏତ୍କି ଗୁରା ଶାଢ଼ୀ ରଖିଛେ, ଆର୍ ନାଇଁ ନା, ନାଇଁ ନା ବଲିକରି କାନ୍ଦୁଥିବା ବଲିକରି। ତ ବାକସ୍କେ ଯେନ୍ତା ମୁଇଁ ଫାଡ଼ନି କିନି ଉଚେଇ ଦେନି ନିକା, ଗନ୍ଧଲା ମତେ, କାଣା ଗନ୍ଧଲା ରେ ବେନି। ମତେ ତ ସବୁ ଜିନିଷ୍କେ ବାହାର୍ କରବାର୍ ନାଇଁ ଥାଇ, ଲେକିନ୍ ଫିର୍ ବି ମତେ କାଣା ଗୁଟେ ଗନ୍ଧୁଛେ, ଗନ୍ଧୁଛେ ବାଗି ଲାଗଲା। ଆର୍ ନାକର୍ ବେଲ୍ ପୁରା ମୋର୍ ଜଲିଗଲା ଜିନିଷ କିନି, ହେନ୍ତା ବତରେ ଗନ୍ଧଲା। ତାପରେ ମୁଇଁ କାଣା ଗନ୍ଧୁଛେ ରେ ଭିତରେ, ହେନ୍ତା କରି କାଣା ଅଛେ, କପଡ଼ା ଲତା ଗନ୍ଧୁଛେ କେଁ ବେନି। ତାପରେ ଦେଖନି ଯେ ମୂଷା ଗୁଟେ ବାହାରି ଯାଇଛେ ଇଟା। ତ ଭିତରକେ କେନ୍ ଆଡ଼ୁ ମୂଷା ପଶଲା ଯେ କିଏ ଜାନେ, ମୁଇଁ କହି ନାଇଁ ପାରେଁ, ଲେକିନ୍ ଯେନ୍ ଡ୍ରକେ ନେଇକେଁ ଖୁଲା କରସନ୍, ରଖିଦେସନ୍, ଯେତେବେଲେ ଡୁବ୍ କରି ସମି ଯାଇଥିବା। ତାପରେ ସବୁକେ ଫେର୍ ବାହାର୍ କନି, ବାହାର୍କେ ବାହାର୍ କରିକିନା କିନି ସବୁକେ ମୁଇଁ ତ ପୁରା ଉକେ ଉଛାଲି ହେଇଯିବାକେ ବେଲ୍ ନାଇଁ ଜିନିଷ, ହେନ୍ତା ଲାଗୁଥିଲା। ତାପରେ ଫେର୍ ଥରେ ଚହତି ଚହତି କରି ମତେ ରଖବାକେ ପଡ଼ଲା। କଥଲି ମାନେ ଯେନ୍ ଆମ ଘରେ ଆସିଥିଲା ବେଲେ ବାହାର୍ କରିଥିନି କିନି, ହେ କଥଲି ମାନକେ ଖାଲି ରଖିଦେମି ବୋଲିଥିନି, ଲେକିନ୍ ଫେର୍ ତାପରେ ସବୁକେ ମତେ ବାହାର୍ କରିକିନା ଫେର୍ ଥରେ ଭରବାକେ ପଡ଼ଲା ଜିନିଷ କିନି। ଇଟା ମୁଇଁ ଶାଢ଼ୀ ରଖବାର୍ ଲାଗି ଆନିଥିନି, ଲେକିନ୍ ମୋର୍ ତ ଶାଢ଼ୀ ଉଲାବାର୍ ଲାଗି ଜାଗା ନାଇଁ ନା, ଇଟାକେ ଉଲାମି କେନ୍ ଲଗେ ବୋଲିକରି ବାକସ୍ରେ କଲେ କଲେ ରଖିଦେଇଛେଁ। ତ ମୋର୍ ଶାଢ଼ୀକେ ରଖବାର୍ ଲାଗି ଜାଗା ନାଇଁ ନା, ଉଲାମି କେନ୍ ଲଗେ? ତ ଗୁଟେ ଟାଇମ୍ ଥିଲା କିନି ଯେ ମୁଇଁ ଯେତେବେଲେ ଆସିଥିଲି କିନି ମୋର୍ ପାଖେ ଗୁଟେ ଦୁଇଟା ହିଁ ଶାଢ଼ୀ ଥିଲା, ଆରୁ ମୁଇଁ 100 ଟଙ୍କିଆ ଶାଢ଼ୀ ପିନ୍ଧୁଥିନି, ବିଶ୍ୱାସ ନାଇଁ କରନ୍। ଏବେ ତ 200 ଟଙ୍କାର ଶାଢ଼ୀକେ ସିଲେଇ କରି ବି ଡ୍ରେସ୍ ପିନ୍ଧୁଛେଁ ବଲ ତ। ଜଣେ ମୋର୍ ଡ୍ରେସ୍କେ ପସନ୍ଦ ବି କରିଥିଲେ, ଭଲ୍ ଦିଶଛେ, କାହିଁ ଗଲେ ବି ପିନ୍ଧିକରି ଯାଇ ହେବା ବୋଲିକରି। ମୁଇଁ ବି ହେନ୍ତା ପସ୍ତଉଛେଁ। ନରସିଂହନାଥ ଯେତେବେଲେ ଯାଇଥିନୁ କିନି 100 ଟଙ୍କାରେ ଦୁଇଟା ଶାଢ଼ୀ ଲେଖା ମିଲୁଥିଲା, ତ ମତେ ପସ୍ତେ ଲାଗୁଛେ ଜାନିଛ। ମୁଇଁ ହେନୁ ଭଲ୍ ଭଲ୍ ଶାଢ଼ୀ କେତେଟା ଯଦି ବାଛି କରି ଆନିଥିତି ବୋଲେ ଇନ ଡ୍ରେସ୍ ସିଲେଇ ପକେଇଥିତି, ଏନ୍ତା ଲାଗୁଛେ। ତ ମତେ ଏନ୍ତା ଡ୍ରେସ୍ ଭଲ୍ ଲାଗ୍ସି କିନି, ହେଥିର୍ ଲାଗି। ତ ଇଟା ବହୁତ୍ ଭଲ୍ ସିଲେଇଛନ୍ ଡ୍ରେସ୍। ମୁଇଁ ତାର୍ କେତେଟା ଶାଢ଼ୀ କିନି 100 100 ଟଙ୍କିଆଟା ଘିନିମି ଆରୁ ଫିର୍ ସିଲାମି ବୋଲଛେଁ। ବହୁତ୍ ସୁନ୍ଦର୍ ସିଲେଇଛନ୍, ମତେ ତ ବହୁତ୍ ପସନ୍ଦ ଆସ୍ଲା। ତ ଲେଗିସ୍ ପ୍ୟାଣ୍ଟ ଗୁଟେ ପିନ୍ଧଲ କି ଢିଲା ଢୁଲି ଗୁଟେ ଲଗେଇଦେଲ ବେଲେ ଉପରେ ଆରାମସେ ହେଇଯାଉଛେ କହ। ତ ଇନ ଚାର୍ଜ କର୍ଡ ଗୁଟେ ବାହାରିଲା, ତ ଯେନ୍ଟା ଆମର୍ ବ୍ଲୁଟୁଥରଟା, ହେଟାକେ ରଖିଦେନି ଅଲଗ୍ ସେ। ଆଉ ଇନ ସବୁକେ ଚହତି ଚହତି କରି ରଖିଦେମି। ଯେନ୍ ବାକସ୍ ନେ ଅଛେ, ଆମର୍ ପଲଙ୍କର ବାକସ୍, ହେନ ବି ବହୁତଟେ ଅଛେ। ତାର୍ ପରେ ସେ ତଲେ ବି ବହୁତଟେ ଅଛେ। ବାକି କାଁ କରବ କହ, ଏତ୍କି ସାରା ସାମାନ। ଗୁଟେ ଟାଇମ୍ ଥିଲା ଆମର୍ ଥି କିଛିଟା ନାଇଁ ଥିଲା, ଆଜିକା ଡେଟ୍ରେ ଦେଖଲା ବେଲେ ରଖବାର୍ ଲାଗି ଜାଗା ନାଇଁ ହଉଛେ, ଇ ସବୁ ଦୁଃଖ ଏ। ତାପରେ ଡ୍ର କିନି ସାଇଡ୍ କେନ୍ତା ହେଲା ଯେ ହିଟି ଗଲା, ତ ଇଟା ଖୁଟି ଖୁଟା ଗୁଟେ ପିଟବାକେ ପଡ଼ବା ଏନ୍ତା ଲାଗୁଛେ। ତାପରେ ସେଟାକେ ଠିକ୍ ଦମ୍ କନି ଆରୁ ଠିକ୍ ସେ ରଖିଦେନି ବଲ ତ। ଆର୍ ଇନ ସବୁ ପୁତଲି ମନକେ ରଖିଦଉଛେଁ, କଣ୍ଢେଇ ମାନେ ଯେତେ ଅଛି ସବୁ। ଆମର୍ ଟାଇମ୍ରେ ତ ଆମକେ କାହିଁ ଏନ୍ତାଟା ମାନେ ମିଲୁଥିଲା, ଆମକେ ତ ଗଛରଟା ବନେଇ ଦେଇଥିଲେ ରେ ବୁଆ। ଏବେ ବି ଅଛେ ବୋଲିକେ ଝୁନୁ କହେସି, ଏବେ ବି ଥିବା, କହି ତ ନାଇଁ ହୁଏ। ଆମର୍ ଟାଇମ୍ରେ ଆମକେ ଗଛରଟା ମୋର୍ ମଝିଆ ବାପା ବନେଇ ଦେଇଥିଲେ, ସେଟାକେ ଆମେ ବାବୁ ନନୀ ବୋଲିକରି ଖେଲି ଖେଲି ବୁଲୁଁ। ତାପରେ ମୁଇଁ ହାରି ଥକି କରିକିନି ବସ୍ନି ଇଟା ମିକ୍ସଚର୍ ଦୁରା ଖାଇବାର୍ ଲାଗି, ଯେନ୍ଟା ସକାଲେ ମୁଇଁ ବର୍ନି ଯାଇକରି ଆନିଥିନି କିନି, ତ ହେଟା ବର୍ନି ଯାଇଥିନି ଯେ ହେଟାକେ ଦୁରା ବସିକରି ଚବାନି, ତ ମିକ୍ସଚର୍ ଦୁରା। ଆରୁ କାଣା କାଣା କଥା ହେଇଥିନି ସାୟଦ୍ ମୁଇଁ, କିଜାନେ, पता नहीं मेरे को। ଆରୁ ଇନ ବରଫ ଟିକେ ବି ଖଉଛେଁ, ଲାଷ୍ଟ ବରଫ ଏ, ହେଥିର୍ ଲାଗି ଆଜ୍ ଆମର୍ ଥି ବରଫ ସରିଗଲା। ତ ଝାଲ୍ ଦେଖୁଛ ମୋର୍ ପୁରା କାଣା ହାଲତ୍ ହେଇଛେ। ତାପରେ ଠିକ୍ ଟାଇମ୍ରେ କିନି ଦେବ୍ ପଲେଇ ଆସିଲେ, ସିଆଡ଼େ ପଇସା ଗନୁଛନ୍। ଏଟା ପଇସାକେ କିନି ଯେନ୍ତା ଲୁକେ ନୁକାସନ୍ ଯେ କିନି କାଣା କହେବ, ସେ ପଇସାକେ ଦେଖବ ବେଲେ କିନି ଖୁଜବ ବେଲେ ବି ନାଇଁ ପ ଜିନିଷ। ତ ଇନ ଚିକେନ୍ ଆନିଥିଲେ, ଯେନ୍ ଚାଖନା ବନାଲା ଚିକେନ୍ ବଲ ତ, ଏନ୍ତାଟା ଆନିଥିଲେ। ତ ଇଟା ତାପରେ ଆମେ ସମସ୍ତେ ମିଶିକରି ଖାଇଲୁ। ଆର୍ ଦେବକେ କିନି ମିର୍ଚା ବାଲାଟା ଦେଲି ଖୁଏଇ, ଖୁବ୍ ମିର୍ଚା, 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 ମିର୍ଚା ବୋଲଥିସନ୍। ତାକର୍ ତ ମୁହୁଁର ହାଲତ ପୁରା ବିଗିଡ଼ି ଗଲା। କେନ୍ତା ଲାଗଲା? ଜାନି ବୁଝି କରି ମତେ ଖୁଆଲ ତମେ, ମୁଇଁ ଜାନୁଛେଁ ବୋଲଛନ୍। ତାପରେ ତ ମୋର୍ ସବୁ କାମ୍ ତ ସରଲା ଇନ। ଆୟୁ ବି ଖାଇ ପାରସି ମିର୍ଚା, ଅଂଶୀ ଖାଇ ନାଇଁ ପାରେ ବୋଲିକି ତାହାକେ ନାଇଁ ଦି। ତାପରେ କିନି ମୁଇଁ ତ ଶାଗ୍ ନି ରାନ୍ଧେ ବୋଲଥିନି, ଜାନିଛ, ଦାଏଲ୍ ଟିକେ ଥିଲା, ମୁଇଁ ଆର୍ ନାଇଁ ରାନ୍ଧି ପାରେ ନା, କାମ୍ କରି କରି ଥକି ଗନି ନା ବୋଲଥିନି। ତାପରେ ଦେବ୍ କହେଲେ ଯେ ନାଇଁ, ଆଲୁ ପୁଟଲ୍ ଟିକେ ଭାଜ ବୋଲିକରି। ତ ସେ ଯେନ୍ ଆମର୍ ମିତ ଘର୍ ହେଲ୍ପର୍ ବି ଆଇସଛନ୍ କିନି, ତ ଆମର୍ ଇନ ତ ଖାଇବେ କିନି, ହେଥିଲାଗି ତ ଆଲୁ ପୁଟଲ୍ ଟିକେ ଭାଜ୍ନି ବଲ ତ। ଇନ ଆଲୁକେ ଆର୍ ପୁଟଲ୍, ପହେଲା ତ ପୁଟଲ୍କେ କାଟ୍ନି, ଟିକେ ଭଲସେ ଭାଜିଦେନି। ତାପରେ ଆଲୁକେ କାଟି କରି ଅଧା ରଖିଥିଲି ନା, ଫେର୍ ଟିକେ ବାକି କାଟିଦେନି ବଲ ତ। ପୁଟଲ୍ ଆର୍ ଆଲୁ କରି ମିକ୍ସ କରି କରି ଭାଜ୍ମି କିନି, ବସ୍ ଭଜା ହେବା ବେଲେ ତ ଟିକେ ଅଧିକା ଦରକାର୍ ନା ବାବୁ, ଟିକେ ଅଧିକା ହେଲେ ଯିକରି ତୁନ୍ ତୁନା ଟିକେ ଅଧିକା ହେସି କିନି କହ। ତାପରେ ଆଲୁ ଦେଇଦେନି, କାଟି କରି ଧୁଇଦେମି ଆର୍ ଧୁଇ କରି ଇଟାକେ ଦେଇଦେମି ବଲ ତ। ଦୁଇଟାକେ ଏକା ସାଙ୍ଗେ ତାପରେ ଭାଜିଦେମି। ନୁନ୍ ନାଇଁ ଦେବାର୍ ତାଲି, ପୁଟଲ୍ ଟିକେ ଭାଜି ହେବା, ତାପରେ ଆଲୁ ଭାଜି ହେବା, ତାପରେ ଯାଇକରି ନୁନ୍ ମସଲା ମୁଇଁ ଦେସି ସବୁଦିନ୍। ତ ଇନ ନାହେଲେ କିନି ଆଲୁ ପୁରା ବିଲି ଯାଏସି, ଜଲ୍ଦି ନୁନ୍ ଦେଇଦେଲେ କିନି ଆଲୁ ଜଲ୍ଦି ବିଲି ଯାଏସି, ତ ମତେ ଭଲ୍ ନାଇଁ ଲାଗେ। ତାପରେ ଇନ ପାତଲ୍ ଘଣ୍ଟା ଦୁଇଟା କେଡ଼େ ବଡ଼ ବଡ଼ଟା ପାତଲ୍ ଘଣ୍ଟା କେଜି। ଆପଣମାନଙ୍କର ସାଇଡ୍ କେତେ ଟଙ୍କା ହେଇଛେ? ଆମର୍ ସାଇଡ୍ କିନି 50 ଆର୍ 60 ହେଇଛେ। 2 ଦିନ୍ ଖରା ଲାଗି ଟିକେ କମିଛେ, ନାହେଲେ ତ ଆର୍ ଅଧିକା ଥିଲା। ତାପରେ ଇନ ନୁନ୍ ଦେନି ଭରପୁର୍ ଆରୁ ସାଇଡ୍ରେ ବିଟ୍ରୁଟ୍ ଅଛେ, ବାକି ବିଟ୍ରୁଟ୍ କିନି ତାର୍ ଟେଷ୍ଟ ମତେ ବିଲକୁଲ୍ ଭଲ୍ ନାଇଁ ଲାଗଲା ଏଇଥର। ମାନେ ପେଚ୍ କଲା ତ ହେଥିର୍ଲାଗି ମୁଇଁ କିନି ଖାଇଲିନି ହେଟା। ଦେବ୍ ଦେଇଥିଲେ ଧର ଖ ବୋଲିକରି, କାଟିଥିଲେ ବିଟ୍ରୁଟ୍ ଗୁଟେ କିନି, ହେଥିର୍ଲାଗି। ତ ବସ୍ ସେଟା ଥିଲା କଥା। କହୁଥିଲେ ଦିଦି, ଦେଖିକରି କାମ୍ କରବ ନୁ, ତମେ ଦେଖି ଦେଖି କରି କାମ୍ ନାଇଁ କରବ ବେଲେ ତମର୍ ଫେର୍ କେନ୍ତା ହେଦିନ ଆଖି ଛିଟକି ଗଲା ବୋଲିକରି। ତ thank you so much, ଏତେ କେୟାର କରସନ୍ ଯେ ମୋର୍। ତ ଫ୍ରେଣ୍ଡସ୍, ଏବେ ଜଷ୍ଟ ମୁଇଁ ଥଣ୍ଡା ପାନି ଟିକେ ପିଇଦେନି। ମୋର୍ ଦାଁତର ହାଲତ କାଣା କହେମି, ମାନେ ହଁ, ଯେନ୍ ମତେ ଦରଦ ହେଇଗଲା ଯେ, ମାନେ ଥୁତନା ଲଗେଇ କରି ମୁଇଁ ପିଇସି, ମାନେ ମୁହୁଁ ଲଗେଇ କରି ପିଇସି ମଲ ତ। ଏଇଠି ଉପରେ ରୁକେଇ ଦେନି, ବୋତଲ ସାଙ୍ଗେ ଆର୍ କେତେ ଗ୍ଲାସ୍ ଆନି ଆସିମି ବେଲେ ମୋର୍ ଦାଁତ କିନି ହାଲତ ପୁରା ଖରାପ କରିଦେଲା। ତ ମୁଇଁ ଜଷ୍ଟ ଭାତ ଆର୍ ତୁନ୍ ଦେଖି ପାରୁଥିବ, ଆର୍ ସେ ସାଙ୍ଗେ ଆମ୍, ନୁନ୍, ମିର୍ଚା। ତ ଇଟାର ସାଙ୍ଗେ ଆଜିର ଭ୍ଲଗ୍ଟା ମୁଇଁ ଏଣ୍ଡ କରୁଛେଁ, ଆରୁ ଦେଖା କରମି ଫିର୍ ଗୋଟେ ନ୍ୟୁ ଫ୍ରେଶ୍ ବାଲା ଭ୍ଲଗ୍ରେ। ମୁଇଁ ଯାଏସିଁ ଦୁଇ ଗରସା ଖାଇମି ଆର୍ ଶୁଇମି, ମତେ ହେଡେକ୍ ବି ହଉଛେ। ତ ଏକ୍ଚୁଆଲି ଥଣ୍ଡା ଯାଗୁ ଯେନ୍ ଗୋଟେ ନିଶ୍ୱାସ ନାଇଁ ନଉଛେ କେଁ, ହେଥିର୍ ଲାଗି ମୁଣ୍ଡ ଦରଦ ହଉଛେ। ତ ନାମ କୋଲ୍ଡ ଖାଇମି, ସେଟ୍ରିଜିନ୍ ଖାଇମି, ସଁ ଖରଖରାବା ଟିକେ। ସେଟ୍ରିଜିନ୍ ଖାଲି ପେଟେ ଖାଇବାଟା କିନି, ତ ସଁ ଖରଖରାବା ଟିକେ କମଲା ନା, ମାନେ ଖାଁସିଟା ଦବିଛେ, ଲେକିନ୍ ସର୍ଦି ଆର୍ ମୁଣ୍ଡ ଦରଦଟା ଅଛେ। ତ ସେଥିର୍ ଲାଗି ମୁଇଁ ମୁଣ୍ଡ ଦରଦର ବି ଟାବଲେଟ୍ ଖାଇମି ଆରୁ ନାମ କୋଲ୍ଡ ବି ଖାଇମି ଆରୁ ବସ୍ ଶୁଇମି। କାଲକେ ସକାଲେ ଉଠିକରି ଆମ୍କେ ଯିବାର ଅଛେ କୁଣାବୁରା ଘର୍, ତ ଯାଇ ପାରମୁ କି ନାଇଁ ଯିବି, ସେଟା ଗୁଟେ କଥା ନି ହେଇଗଲା ନା। କାରଣ ଦେବ୍ ଆନିଛନ୍ ଏତେଟେ ସାମାନ, ଆରୁ ଦେବ୍ ସାମାନ ବିକିକରି ଆସବାକେ ମିନିମମ୍ 10ରୁ 12 ବାଜବା। 12 ବଜେ ଯଦି ଯିବ ବେଲେ ଖରା ବହୁତଟେ, ଆର୍ ଭୁଜି ସିଆଡ଼େ ସରି ଯାଇଥିବା ନା, ଯେନ୍ଟା କି ଯାଇକରି ମତଲବ କିଛି ନାଇଁ ନା। ତ ଦେଖୁଁ କେନ୍ତା କରୁଛୁଁ କାଲି ସକାଳ ତ ପୋ। ଆର୍ ଇ ଭିଡିଓଟା ଇନ ଏଣ୍ଡ କରୁଛେଁ, କାଲକେ ଦେଖା କରମି ଫିର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍ରେ। Bye. Good night, sweet dreams, ସମସ୍ତଙ୍କେ ବାଏ ବାଏ।